ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ପାଲଙ୍ଗ ଶାଗ୍ ତୋଳୁଛେଁ। ଇଟା କାଲି ତୋଳିଥିଲି ପାଲଙ୍ଗ ଶାଗ୍, ନାଇଁ ରାନ୍ଧି ଧୁଇ ଧୁଆକି ରଖିଦେଇଥିଲି। ଆଜି ଇଟା ରାନ୍ଧମି, ପାଲଙ୍ଗ ପନିର କରମି ବୋଲିକିରି କାଲି କରିଥିଲି, କିନ୍ତୁ ଅଲଗା ଅଲଗା ଜିନିଷ ହେଇଗଲା, କରି ନାଇଁ ପାରିଲି। ଆଜି ଇଟା କାଲି ନ ଧୁଇ ଧୁଆକି ସବୁ ସୁବିଧାକି ରଖିଦେଇଥିଲି ନ। ଆଜି ଇଟାକେ ଆରମ୍ଭ କରୁଛେଁ କରବାର୍ ଲାଗି। ଆଘ କରି କିଏ କେନ୍ତା କରସନ୍ ଯେ ଦେଖୁନ୍, ମୁଇଁ ତ ଏନ୍ତା କରସିଁ। ପାଲଙ୍ଗକେ ଦେଇଦେସିଁ, ନୁନ୍ ଟିକେ ଦେଇଦେସିଁ, କାଜୁ ଥିଲେ ଦେସିଁ, ନାଇଁ ଥିଲେ ନାଇଁ ଭି ଦିଏଁ, ନହେଲେ ନଡ଼ିଆ ଭି ଦେସିଁ। ତାପରେ ହେଟା ସିଝବାର୍ ଲାଗି ଛାଡ଼ିଦେଲି। ଆଉ ଇଟା ମସଲା, ଅଦା, ଲେସୁନ୍ ଆଉ ଗୋଲମରିଚ ଟିକେ, କଞ୍ଚା ମିର୍ଚା ଟିକେ ଦେଇକିରି, ଏଟା ଡାଲଚିନି ଟିକେ ବି ଦେଇଛେଁ, ସବୁ ଦେଇକିରି ଏଟା ବାଟି ଆନଲି। ଆଉ ପାଲଙ୍ଗଟା ସିଝି ଯାଇଥିଲା ନ, ଅଲଗେଇ ଦେଲି। ଅଲଗେଇ ଦେଇକି ଏଟା ଥଣ୍ଡା କରିଦେଇଛେଁ। ଆଉ ଇଆଡ଼େ ପନିରକେ ଆଘ କରି କାଟି ଦେଇକିରି, ଆଘୁ ସବୁ କାଟିକି ରଖିଦେଇଥିଲି ନ। ସେଟା ପାଲଙ୍ଗ ସିଝଲା ଭିତରେ ସବୁ ମସଲା ବି ରେଡ଼ି କଲି, ଏଟା କାଟି କୁଟାକି ଥୋଇ ଦେଇଥିଲି। ତାପରେ ଏଟା ଏନ୍ତାକରି ସବୁ ବାହାର କରିଦେଲି। ଦେଖୁନ୍, ଏଟା ଯେନ୍ ମସଲା ବାଟିଥିଲି, ପାଣି ନାଇଁ ଦେଇ ମୁଟେ ଆଉ ବାଟିଥିଲି ହେଟା। ଲୁଣ ତ ଦେଇଛେଁ ପାଲଙ୍ଗରେ ଯେନ୍ଟା ଲାଗ୍ବା, ଏଟା ଟିକେ ଜଷ୍ଟ ଖାଲି ଏଟା ଲାଗ୍ବା ଯେତ୍କି ଦେଲି ମସଲାରେ। ଆଉ ଏଟା ଟିକେ ଟିକେ ମସଲା ଗୁଣ୍ଡ ଦେଉଛେଁ, ବେଶୀ ନାଇଁ ଦେଇ, କିନ୍ତୁ ବହୁତ ଟେଷ୍ଟ ଲାଗୁଥିଲା। ବାବୁ କହେଲା, "ମା, ତୁମେ କାଣା ରାନ୍ଧିଛ?" ମୁଇଁ ରାନ୍ଧି ସାରିଥିଲି, ସେ ଆସ୍ଲା। "କାଣା ରାନ୍ଧିଛ ମା? ମାଂସ ବାଗି ବାସୁଛେ" ବୋଲି କହୁଥିଲା। ପିଆଜ ବି ନାଇଁ ଦେଇ, ପିଆଜ ବି ନାଇଁ ଦେଇଛେଁ, କିନ୍ତୁ ଭଲ୍ ଟେଷ୍ଟ ଲାଗୁଥିଲା। ଆଉ ମୋର୍ ବାବୁର ବହୁତ ପସନ୍ଦ ପାଲଙ୍ଗ ପନିର, ହେଥିର୍ଲାଗି ବୋଲିକି ମୁଇଁ କାଲି ନାଇଁ ରାନ୍ଧଲି। ଆସ୍ବା ତ କାଲି ରାନ୍ଧମି ବୋଇଲି, ଆଉ ନାଇଁ ରାନ୍ଧଲି। ଯଦି ପନିର୍ ନାଇଁ, ପନିର୍ ହେତେ ପସନ୍ଦ ନାଇଁ କରେ ଖାଏବାର୍ ଲାଗି, ଖାଏସି ହେନ୍ତା, କିନ୍ତୁ ଏଇ ପାଲଙ୍ଗର ଏନ୍ତି ଖାଲି ମୁଇଁ ପନିର୍ ନାଇଁ ଦେଲେ ବି ଖାଲି ପାଲଙ୍ଗକେ ବାଟିକିରି ମୁଇଁ ଏନ୍ତାକି କରିଦେସି, ରୁଟିଥି ଖାଏସି ବହୁତ୍ଟେ। ଆପଣମାନେ କେନ୍ତା କରସନ୍ କମେଣ୍ଟ କରବେ। ଆଉ ଏଟାରେ ସର ଟିକେ ବି ଦେସି, ବେଲେ ଆଜି ନାଇଁ ଦେଇ, ଆଜି କାଜୁ ଦେଇଛେଁ, ବେଲେ ସେ ଲାଷ୍ଟରେ ଟିକେ ସର ଦେଲେ ବି ଭଲ୍ ଲାଗେ, ନାଇଁ ଦେଇ କିଛି ମୁଇଁ। ଆଉ ଏଟା ବାଟିଥିଲି ଯାହା ଦେଇଥୁଆ ଦେଲି। ଏତ୍କି ନ କରବାର୍, ଏତ୍କି ଆଉ କିଛି ନାଇଁ, ଖାଲି ଘାଣ୍ଟିକି ଏଟା ପାଣି ଟିକେ ମାରିଦେବାର୍ ଅଛି। ଯେନ୍ ମାନେ ରୁଟି କଲେ ତ ମୁଇଁ ପୁରା ପାଣିଟା ବି ନାଇଁ ମାରେ, ଏଟା ଭାତ ଥି ଖାଏମୁ ବୋଲିକି ପାଣିଟା ମାରିଦେଲି। ଦେଖୁନ୍, ପୁରା ହେଇଗଲା ମୋର୍ ପାଲଙ୍ଗ ପନିର୍। ଆଉ ଏଟା ବନ୍ଦ କରି ରଖିଦେମି ଇହାଦେ। ବାବୁ ଆସ୍ଲା ଏନ୍ତା, ବୋଇଲି, ବାସୁଛେ ହେଲେ ଖାଇ ଦେଖ ଟିକେ ବୋଇଲି, ଆଉ ଟିକେ ତାକୁ ଦଉଥିଲି ଏଟା ଖାଇବାର୍ ଲାଗି। ଖାଇ ବସୁଥିଲା ଯେ, ବାଢ଼ିକି ଦଉଥିଲି ଖାଇବାର୍ ଲାଗି। କେନ୍ତା ଲାଗ୍ଲା ମୋର୍ ପାଲଙ୍ଗ ପନିର୍ କହେବେ। ଆପଣମାନେ କେନ୍ତା କରସନ୍ କମେଣ୍ଟ କରବେ। ଠିକ୍ ଅଛି, ରହୁଛି, ବାଏ।